କାଁ କରୁଛୁ, ନାଇଁ? ଇଟା। ହଁ। ଇ ଫାଲି ଦିଶୁଛେ ବୋ, ଫାଲି। ଇଟା ଗୁଟେ ସେନ୍ହା ବାଗିଚା। ସେନ୍ହା? ତୁଇ ନାଇଁ ଚିହ୍ନି, କାଁ ଗଛ୍ ଯେ? କାଁ ଗଛ୍ ଯେ? ମୁଇଁ ନାଇଁ, ଜାମ୍ ଗଛ୍ ଭଳିଆ ଦିଶୁଛେ। କେନ୍ ଜାମ୍ ଗଛ୍? କାଁ ଗଛ୍ କହ ବୋ? ନାଇଁ କହିପାରଲୁ। କି ଜାନେ ବୋଲେ? ତୁମ ତ ତୁଇ ବି ନାଇଁ ଜାନୁ ବୋଲେ ମୁସ୍କିଲ୍ କଥା। ଏ ସାଲିହା, ଇ ସାହାଜ୍। ନାଇଁ ସେ। ସାହାଜ୍ ତ ଟିକେ ଟିକେ ବଡ଼ ବଡ଼ ପତର୍ ହେବା। ଛାଁଟ୍ ହେବା। ଏଟା କଗଜ ବୋ। କଗଜ କେ? କଗଜ ଏ। ତ ଅଲଗା ଦିଶୁଛେ। ଏ ବୋ, ଇହାର ଇ ହତା। ଲୋହ ଭଳିଆ ଦିଶୁଛେ। ଇନ ବଢ଼ି ଯାଇଛେ, ଲୋହ ମେତେ ନାଇଁ ହୁଏ। ଟିକେ ପାସ୍ କେନ୍ତା? ମୋଟା ଛାଲି ମିଲୁଛେ। ମୋଟା ଛାଲି ଗଛର ଔଷଧ। ଦିଶୁଛେ? ହ୍ୟାଲୋ ଦୋସ୍ତ, ନମସ୍ତେ। ଆଜି ଆମେ ଗୁଟେ ନୂଆ ଭିଡିଓଟେ ବନଉଛେ, ଯେନ୍ଟା କି ଆମର୍ ଇ ଦୁହି ଲୋକର୍ ଏସିଡ୍ ହଉଛେ, ଛାତି ଜଲଉଛେ। ଛାତି କେନ୍ତା ଲାଗୁଛେ? ଛାତି ତାର ମୁଡ଼ା ମୁଡ଼ା ଲାଗୁଛେ। ଛାତି ମୁଡ଼ା ମୁଡ଼ା ଲାଗୁଛେ, ତୋର୍ ପେଟ୍ ପୁଟା ମୁଡ଼ା ମୁଡ଼ା ଲାଗୁଛେ। ମୁଡ଼ା ମୁଡ଼ା ଲାଗୁଛେ। ବୋଇଲେ ମୁଡ଼୍ କାନ୍ କେନ୍ତା ଲାଗ୍ସି? ମୁଡ଼୍ କାନ୍ ଝିମ୍ ଝାମ୍ ହଉଛେ। ହଁ, ଝିମ୍ ଝାମ୍ କରସି। ଯେନ୍ଟା କି ଆମର୍ ଦଗଧ୍ ଅମିଲତା କହେସନ୍। ଆମର୍ ଓଡ଼ିଆ ଭାଷାରେ, ସମ୍ବଲପୁରୀ ଭାଷାରେ ଦଗଧ୍ ଅମିଲତା କହେସନ୍। ହେ ଜିନିଷଟା ହେଟା। ଭଲ୍ କରି ତୁମେ ପଚରେଇ ବି ଦେଖ କାହାକେ। ଦଗଧ୍ ଆର୍ ଅମିଲତା। ହେ ଜିନିଷ୍ କେ ଇଏ କାମ୍ ଦେବା। ପତର୍ ବି କାମ୍ ଦେବା। କିନ୍ତୁ ଇଟା, ହଁ, ଅର୍ଜୁନ୍ ଇଟା। ଇଟା ହିନ୍ଦୀରେ କହେସନ୍ ଅର୍ଜୁନ୍ ଛାଲ୍। ଅର୍ଜୁନ୍ ଛାଲ୍। ହେଲେ ଇତାର୍ ଛାଲିକେ କାଣା କରବ ଜାନିଛ? ଇତାର୍ ଛାଲିକେ ଏଡ଼େ ଏଡ଼େ ଖଣ୍ଡ କାଟବ, ହେଁ? ଆର୍ ତାହାକେ ସିଝାବ, ପୁରା ଲାଲ୍ ଗଲ୍ ଗଲ୍ ପାଏନ୍ ହେଇଯିବା। ଦେଖବ। ସିଝେଇକରି। ହଁ, ଇଟା ବିଷ୍ ନୁହେସେ, ଇଟା ଅମୃତ ବାଗିରଟା। ଏନ୍ତା ମୁଇଁ ନିଜେ ପିଇସି, ଇହାଦେ ପିଇସି। 12 ମାସେ ମୁଇଁ ପିଉଛେ। ଆର୍ ବହୁତ ତାକତ୍ ବି ଲାଗ୍ସି, ଦୁର୍ବଲ୍ ନା ଲାଗେ। ଇଦେ କାଁ କରବ, ପୁରା ସିଝାବ ଏଡ଼କି ପିସ୍ଟେ ଦେଇକରି, କଞ୍ଚା ହଉ କି ଶୁଖା ହଉ। କାଠି ପତର୍ କରିକରି ଆସ୍ବ, ଆରୁ ସକାଲେ ଖାଲି ପେଟେ, ଆର୍ ସନ୍ଧ୍ୟାରେ ବି ଖାଲି ପେଟେ। ଖାଲି ପେଟେ। ମାସେ ଖାଲି ପିଅ। ମାସେ ପିଅ, ଦେଖବ ତୁମର ହେ ଛାତିର୍ ହେ ଜିନିଷ୍ ମାନେ ରହେବା ବଲେ କହେବ। ଇଟା ଚ୍ୟାଲେଞ୍ଜ କରି କହୁଛେ, ଗ୍ୟାରେଣ୍ଟି ଏ। ମାନେ କେନ୍ସି ଆୟୁର୍ବେଦିକ ଡକ୍ଟର ବି ଇଟା କାଟି ନାଇଁ ପାରେ। ଭଲ୍ କେ ଅସାରିଛେ, ସେମାନେ ପୁରା କହେବେ। ଇଟା ରିସର୍ଚ୍ଚ କରିକରି ମୁଇଁ ବି ନିଜେ ବ୍ୟବହାର କରିଛେଁ, ଲୋକକୁ ବତେଇଛେଁ, ଲୋକକୁ ଖାଇବାର୍ କେ ଦେଇଛେଁ। ମୁଇଁ ନିଜେ ପହେଲା ଭଲ୍ ହେଇଛେଁ। ଇହାଦେ ବର୍ତ୍ତମାନ ଖାଏସି। ଖାଏସି ନାଇଁ କେଁ, ତାର୍ ଜୁସ୍ ବନେଇକରି ପିଆ ହେସି। ତୁମେ ବି ଇଟାକେ ଜୁସ୍ ବନେଇକରି ପିଅ, ଦେଖବ, ନାଇଁ ଭଲ୍ ହେଲେ କହେବ। ଆମର୍ ଅଞ୍ଚଲେ କେ ଅର୍ଜୁନ୍ ଛାଲି ତ ମିଲସି। ବହୁତ, ହଁ, ବହୁତଟେ ମିଲୁଛେ। ଆମର୍ ଅଞ୍ଚଲେ ବହୁତଟେ ମିଲୁଛେ। ବହୁତଟେ ମିଲୁଛେ। କିନ୍ତୁ ଆମର୍ ଭିଡିଓ ମାନେ, ଭିଡିଓ ଯେ ଦେଖୁଛ, ଇ ଭିଡିଓଟା ଯେ ଦେଖୁଛ, ତୁମେ ମାନେ ବି ହେନ୍ତା ଛାତି ଚୁତା, ପେଟ୍ ମୁଡ୍ ଯଦି ଇଆଡ଼୍ ସିଆଡ଼୍ ଲାଗୁଛେ, ବହୁତ ଟଙ୍କା ପଇସା ସାରୁଛନ୍ ଲୋକ୍, ଟଙ୍କା ପଇସା ସାରି ସାରି ହଇରାଣ ହେଇଗଲେନ। କାଲିର୍ ଗୁଟେ ଝି'ଟେ କହୁଥିଲା, ଏନ୍ତା କେସ୍ଟେ, ବହୁତ ଟଙ୍କା, ୱାଲ୍ଟେୟାର ଯାଇଥିଲା ପରେ, ୱାଲ୍ଟେୟାର ନୁ ଘୁଚି ଆସ୍ଲା, କିଛି କାମ୍ ନାଇଁ ଦେବା। ବୋଇଲେ ମୋର୍ ନିକେ ପଠେଇ ନେବ ବୋଲଛେ ତାହାକେ। ମାନେ ତାହାକେ ବତାମି ଜିନିଷଟା। ସେ ନିଜେ, ତୁଇ ଯଦି ବିଶ୍ୱାସ ଲାଗୁଛେ, ନିଜେ ବିଶ୍ୱାସ ଲାଗୁଛେ ବେଲେ ନିଜେ କରିକି ଖ ଦେଖବ, ଟଙ୍କାଟେ ଖର୍ଚ୍ଚା ନାଇନ। କାଁ ଖର୍ଚ୍ଚା ଲାଗ୍ବା? ମୁଟେ ଖର୍ଚ୍ଚା ନାଇନ ଏଥି। ବିନା ଖର୍ଚ୍ଚାରେ ତୁମର ବେମାର ଭଲ୍ ହେଇଯିବା। ଇଟା କହୁଛେଁ ପରେ, ଗ୍ୟାରେଣ୍ଟି ଦେଇକରି କହୁଛେଁ। କିନ୍ତୁ ତୁମେ ଏଟା ଖାଇବାର୍ କଥା। ଖାଇ ସାରବ, ମାସେ, 8 ଦିନ ତ ଖ। ପଥି ନିୟମ କାନୁନ କାଣା? ନାଇଁ, କିଛି ନାଇଁ, ଚଲବା। ତୁମେ ପଥିରେ, କିନ୍ତୁ ତାର ବତରା ଟିକେ କଣ୍ଟ୍ରୋଲ ରହେବାର୍ କଥା। ମାଛ ମାଂସ ଟିକେ କମ୍ ଖାଇବାର୍ କଥା, ଖାଇଲେ ବି। ତେଲିଆ ଜିନିଷ୍ ବି ଟିକେ କମ୍ ଖାଇବାର୍ କଥା, ବରା ପକଡ଼ି। ମଦ ପାଏନ୍ ଟିକେ ବି କଣ୍ଟ୍ରୋଲ ରହେବାର୍ କଥା। ହେଲା। ଆଉ ଗୁଟେ କଥା ହଉଛେ, ତୁମର ଝାଡ଼ା କ୍ଲିୟର ନାଇଁ ହେବା। ଝାଡ଼ା କ୍ଲିୟର ନାଇଁ ହେବା। ଝାଡ଼ା କ୍ଲିୟର ନାଇଁ ହେବାର୍ ଲାଗି ଇ ଜିନିଷ୍ ବି କାମ୍ ଦେବା, ହେ ବି ଝାଡ଼ା କ୍ଲିୟର କରବା। କିନ୍ତୁ ହେ ଜିନିଷ୍ ମାନେ ନାଇଁ ଖାଇବାର୍ କଥା, ମାଛ, ମାଂସ, ତେଲିଆ, ଆମର୍ ମଦ। ମାଛ ମାଂସ କାଏଁ ଲାଗି? ତେଲର୍ ଜିନିଷ୍ ଲାଗି। ତେଲର୍ ଜିନିଷ୍ ଲାଗି ମନା ହଉଛେ। ମନା ହଉଛେ, ନାହେଲେ ମାଛ ମାଂସ ଖରାପ ବି ନୁହେସେ। କିନ୍ତୁ ଅବକା ମାଛ ତ ଖାଇ ନାଇଁ ବାଧ୍ୟ ମସଲା ଦିଆଯିବା। ବାଧ୍ୟ ଦେବାର୍ ପଡ଼ବା। ସେଥିର୍ଲାଗି ମୁଇଁ କହୁଛେ କି ହେ ଜିନିଷ୍ ମାନେ କଣ୍ଟ୍ରୋଲ କର, ଦେଖ 8 ଦିନେ ତମକୁ ଭଲ୍ ଲାଗିବା। ହେ ଛାତିର୍ ଲାଗି ଟଙ୍କାଟେ ସାରବାର୍ ନାଇଁ ପଡ଼େ। ଖାଇବ ତ? ହଁ। ଇଥିର୍ ଛାଲି ଖାଇବ, ଇଥିର୍ ଛାଲି। ଛାଲି ସିଝେଇକରି ତ? ହଁ, ଛାଲି ଖାଲି। ଆଚ୍ଛା, ମୋଟା ଛାଲିକେ, ଏ ଦେଖ। ଓର୍ ମାନଙ୍କର ଛାଲି ହେଲେ କି ବୁନ୍ଧର୍? ଯେନ୍ଟା ହେଲେ ବି ହେବା, ଇ ଡାହି ମାନଙ୍କର ହଉ କି ବୁନ୍ଧର୍ ଛାଲି ହଉ, ଯେନ୍ଟା ଖାଇଲେ ଚଲବା। ଏ ଦେଖ, ଇଟା ବିଷ୍ ନୁହେସେ, ହେଲା, ମୁଇଁ ନିଜେ ଖାଉଛେ ଇଟା। ଖାଇ ଖାଇ ଗିଲି ନେଲେ ବି ବିଷ୍ ନାଇଁ ହୁଏ। କେତେବେଲେ ଖରାପ ନାଇଁ କରେ। ଇଟା ଜାନିଥ, ଯେନ୍ ମାନେ ବି ନାଇଁ ଜାନିବି, ଲୋକକୁ ବି ବତେଇବ। ତୁମେ ଭଲ୍ ହେଲେ ଆର୍ ଦୁଇ ଲୋକକୁ ବତେଇ ପାରବ। ଆର୍ ଇ ଯେନ୍ ଭିଡିଓ ଆମେ ବନଉଛୁଁ ନାଇଁ କେଁ, ଇଟା ବହୁତ ଲୋକ୍ ଜାନବେ, ଯିଏ ଯଦି ଦେଖଲା, ଶିଖବା, ସେ ତାର୍ ନିଜର ଜୀବନକେ ବଞ୍ଚେଇ ପାରବା। ହେଥିର୍ ଲାଗି ମୁଇଁ ଭିଡ଼ିଓ ମାଧ୍ୟମରେ ଏଇଟା କହେମି ବୋଲିକି ତୁମକୁ କହେଲି। ଇଥିର୍ ଏସିଡ୍ ଲାଗି ଆର୍ ବହୁତଟେ ଉଷୋ ମାନେ ଅଛେ। ଆମର୍ ଇନ ଅଛେ, ଆମର୍ ଗାଁରେ ଅଛେ, ଆମର୍ ଜଙ୍ଗଲରେ ବି ଅଛେ, କିନ୍ତୁ ଆମେ ସେ ଜିନିଷଟା ନାଇଁ କରୁ। ଯେକୌଣସି ରୋଗ ହେଲେ ବି ଟିକେ ପଥି ଆକାର କମ୍ କମ୍ ବ୍ୟବହାର କଲା, ମାଲ ମସଲା କହିଲ, ଏଇଟା ହଉଛେ ଖରାପ। କୌଣସି ରୋଗ ଯଦି ନିଶା ଜରୁରୀ ହେଲେ, ନିଶା ବି କମ୍ କରବାର୍ କଥା। ହେଟା ବି ବେମାର। ଯେନ୍ କୌଣସି ରୋଗ ହେଲେ ବି ନିଶା ଦ୍ରବ୍ୟ। ବେଲେ ଇ ଦୁହି ଲୋକ ଇଥିର୍ ଛାଲିକେ ପିଇବେ, ଆର୍ 8 ଦିନ ପରେ ମତେ କହେବେ ଯେ ଭଲ୍ ଲାଗଲା କି ଖରାପ ଲାଗଲା ଯେ ମତେ କହେବେ, ଫେର୍ ଭିଡ଼ିଓ ବନାମୁ। ଆଉ ଭିଡ଼ିଓ ବନେଇ ସାରିଲେ ତୁମକୁ ଫେର୍ ନୂଆ ଭିଡ଼ିଓ ଇଥିର୍ ବାବଦରେ ଦେମୁ। ଆର୍ ଆମର୍ ଇ ଭିଡ଼ିଓ କେନ୍ତା ଲାଗଲା କମେଣ୍ଟରେ କହେବ, ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରବ। ଜୟ ହିନ୍ଦ। ନା କିନ୍ଦ୍ରା। କାଟ, କାଟ। କାଟିନି। କାଟିନି। ଲାଲଟା। ଏ ଆସିଲେ ମାଝି।